ହ୍ୟାଲୋ ଗାଇଜ୍, କେନ୍ତା ଅଛନ୍ ଆପଣମାନେ? ଆଜି ବନାମା ଆମେ ଏକଦମ୍ ସିମ୍ପଲ୍ ଆର୍ ସାଧା ପପିତାର ସନ୍ତଲା। ଅମୃତଭଣ୍ଡା ବଏଲେ ଭଲସେ ବୁଝବେ କାଏଁ ସେ କେନ୍ତା କରସନ୍ ଯେ। ଦେଖୁନ୍, ବହୁତ ସିମ୍ପଲ୍ ଏ, ଆପଣମାନେ ବନେଇ ବି ଥିବେ, ଖାଇ ବି ଥିବେ, କିନ୍ତୁ ଆମର୍ ଟାଇପ୍ରଟା ଆମେ ଦେଖେଇ ଦଉଛୁ। ଆମେ ଟିକେ ସମ୍ବଲପୁରିଆ ଲୋକ୍ ଆଉଁ ତ ବେଲେ ଟିକେ ଅଲଗା ଟାଇପ୍ର ନାଇଁ ରାନ୍ଧୁ, ଆମେ ସେମ୍ ରାନ୍ଧସୁଁ। ଆଉ ଦେଖିଦଉନ୍, ଭଲ୍ ଲାଗ୍ବା ବେଲେ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ ଆଉ ସେୟାର ବି କରିଦେବେ। ପହେଲା ଆମେ ପପିତାକେ କାଟିଦେମା, ଅମୃତଭଣ୍ଡାକେ କାଟିଦେମା ଖଣ୍ଡ ଖଣ୍ଡ କରି, ଆର୍ ସେଟାକେ ସିଝେଇଦେମା ଫାର୍ଷ୍ଟେ ହଲ୍ଦି ଆଉ ନୁନ୍ ଦେଇକରି। ତାପରେ ମସଲାରେ ଆମେ ଖାଲି ତେଲରେ ନାହେଲେ ଘିରେ, ଗୁରୁବାର ଦିନ ବନାବେ ବେଲେ ଘିରେ ବନାବେ। ତେଲରେ ପିଆଜ ଟିକେ, ସୁରଷୋ ଆଉ ଜିରା ପହେଲା ନେଇଯିମା, ତାପରେ ପିଆଜ ଟିକେ ନେମା ଆଉ ଟମାଟର ଦୁଇଟା ନେମା ଆଉ ଫ୍ରାଏ କରିଦେମା। ଶୁଖା ମିର୍ଚା ଆଉ ଜିରାକେ ପହେଲାନୁ ଶୁଖା ଭାଜିକିରି ସେଟାକେ ଗୁଣ୍ଡ କରିଦେଇଥିମା। ଆଉ ଯେତେବେଲେ ପପିତା ସେଠି ପକେଇଦେମା ମସଲା ଉପରେ, ତାପରେ ପପିତାଟା ଦେଇଦେମା, ତାପରେ ଘାଣ୍ଟି ଦେମା, ତାପରେ ସେଥିରେ ଜିରା ଆଉ ମିର୍ଚା ଯେନ୍ କରାହେଇଥିବା ସେ ଗୁଣ୍ଡଟାକେ ଦେଇଦେମା ଆଉ ଘାଣ୍ଟି ଦେମା। ତାପରେ ରେଡି ହେଇଗଲା ଆମର୍ ପପିତା ସନ୍ତଲା। ସିମ୍ପଲ୍, ବହୁତ ଟେଷ୍ଟ ଲାଗ୍ସି। ଆଉ ଜିରା ଆଉ ମିର୍ଚାର ଗୁଣ୍ଡା ଯେନ୍ କରିକିରି ଦେବେ, ସେଟା ହଉଛେ ମେନ୍, ଆଉ ସେଥିର୍ଲାଗି ହିଁ ବହୁତ ଟେଷ୍ଟ ଆଏସି। ଆଉ ପାରବେ ବେଲେ ଗୋଲମରିଚ ବି ଦେବେ, ସେଟା ବି ପାଉଡର କରି କରି ଦେଇଦେବେ, ବହୁତ ଟେଷ୍ଟ ଲାଗ୍ସି। ଆଉ ଖାଇ ଦେଖବେ, ଥରେ ଟ୍ରାଏ କରି ଦେଖବେ ଆମର୍ ଷ୍ଟାଇଲର ବି। Thank you. ଭଲ୍ ଲାଗ୍ବା ବେଲେ ଲାଇକ୍ କରବେ। ବାଏ।